ବାବୁ ଓଗୋ। ଆଗୋ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନ୍ ଗୁଣେ ଛଅ। ଆଗୋ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନ୍ ଗୁଣେ ଛଅ। ଆଗୋ ପର ପ୍ରୀତି ବଢ଼େ ଅନୀତି, ହେ ଶ୍ରୀପତି ଗୋ ଭୁଲାଏ ମତି। ଆଗୋ ସେଇ ପ୍ରେମ ଛୁରୀ ଠାରୁ ଗୋ ବାବୁ ଦୁରିଆ ରୁହ। ହେ ବାବୁ, ମୋର୍ କଥା ଟିକେ ମାନ। କହ, କହ। ଆଗୋ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନ୍ ଗୁଣେ ଛଅ। ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନ୍ ଗୁଣେ ଛଅ। ଏ ପର ପ୍ରୀତି ବଢ଼େ ଅନୀତି, ହେ ଶ୍ରୀପତି ଗୋ ଭୁଲାଏ ମତି। ଏ ପର ପ୍ରୀତି ବଢ଼େ ଅନୀତି, ହେ ଶ୍ରୀପତି ଗୋ ଭୁଲାଏ ମତି। ମାମୁ ଗୋ, ଆଗୋ ପ୍ରେମ ଛୁରୀ ଠାରୁ ଗୋ ସୁନା ଦୂରାଇ ରହ। ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନ୍ ଗୁଣେ ଛଅ। ମାମୁ ଗୋ, ହେଲେ ଗୁଟେ କଥା, ଇମାନେ ମାଇ ବୋଲୁଛନ୍ ଆର୍ ବିରତି କରୁଛନ୍। କାଁ ବୋଇଲ, କାଁ ବୋଇଲ? ତୁମେ ମାଇ ବୋଲୁଛ ଆର୍ ବିରତି କାଁ ହେଲା କରୁଛ? ଇ ବୁଆ। ଇ ବୁଆ। ଆରେ ଜଣେ ମୋର୍ ମାଇକେ ଆନି ଦିଅ ବୋଲେ ତାର୍ ସାଙ୍ଗେ ବିରତି କରସନ୍ କାଏ? ହଁ। ଇଟା କାଁ ଭଲ୍ କଥା ଇଟା? ବୋଲେ ଜଣେକେ ଆନି ଦେବା ବୋଲେ ତାର୍ ସାଙ୍ଗେ ବିରତି କରୁଛ? ଆଗୋ। ତୁମେ କାଁ ବୋଇଲ? ଆରେ ବୁଝି ସୁଝି କି କଥା କହ। ଆଜୁ ବାଜୁ ନାଇଁ କହ, ହେଲା? ଇଟା ବୁରୋ ମୁଡ଼ା। ବୁରୋ ମୁଡ଼ା। ହେଲେ ଖୁଆଇଦେବେ ଢାଲା ମୁଡ଼ା। ଇଟା ବୁରୋ ମୁଡ଼ା। ଆର୍ ୟାଡୁ ସାଡୁ ଯଦି କହେବ, କରିଦେବେ ଢାଡା ମୁଡ଼ା। ମାମୁ ଗୋ, କିଏ ଢେଣା ମୁଡ଼ା ହଉଛେ? କିଏ ଢେଣା ମୁଡ଼ା ହଉଛେ ଯେ? ଆଜି ଇନେ ଜଣା ପଡବା। କାଁ ବୋଇଲ? ଇନେ ଆଜି ଜଣା ପଡବା। ଠିକ ଅଛେ, କହ। ଏ ପିଲା, ଆଜି ଦୂତୀ ଆର୍ ମୋର୍ କିନି ଆଜି ଆଠ ବଜାମା। ଦେଖମା ଇଟା କେନ୍ତା ଦୂତୀ ଯେ। ଠିକ ଅଛେ, ଆସୁ। ଆସୁ। ଆଜି ଯାହା ଶିଖିଛ, ଆଜି ଯାହା ଶିଖିଛ, ବିଷୟବସ୍ତୁରେ ଆସୁ। ସତେ? ହଁ। ଦେଖ ତ ପିଲା। ଠିକ ଅଛେ। ଆଗୋ ମାଇ ଭଣଜାର ପିରତି, ଆଗୋ କି ପାଇଁ କରୁ ଶ୍ରୀପତି ଗୋ, କି ପାଇଁ କରୁ ଶ୍ରୀପତି? ନା ହୋ, ତୁମେ ବି ତାକର ପଲଟିଆ ହଉଛ। ହଁ, ହଁ। କାହେଁ ଲାଗି ବୋଲ କିନି? ଆଗୋ ମାଇ ଭଣଜାର ପିରତି, ଆଗୋ କାଇଁ ପାଇଁ କରୁ ପିରତି ଗୋ, କାଇଁ ପାଇଁ କରୁ ପିରତି? ତୁମେ ତ ପ୍ରକୃତରେ କୃଷ୍ଣ ଭଗବାନ ହେଇଥିବ ବଏଲେ ଇ କଥାବାର୍ତ୍ତା କହେବ। କାଁଥି ଲାଗି? ଯଦି କୃଷ୍ଣ ଭଗବାନ ମାନେ ନିଜର ମାଇକେ ଭଲ ପାଇଲେ, ଦୂତୀ, ବଏଲେ ଆମର ଏନେ ଟିକେ କହ ତ। କଲେଜ ଥୁଇ ଦର ସେନା କହ ତ। ଯଦି କୃଷ୍ଣ ଭଗବାନ ମାନେ ଭଲ ପାଇଲେ ମାଇକେ, ଆମର ଏ ନର ସମାଜ ବାଲେ କାଣା ବୁଝବେ? କାଣା ବୁଝବେ ତୁମର ଠାନୁ? ବୁଆ, ତୁମେ ତ ଆରେ, କୃଷ୍ଣ ଭଗବାନ ନିଜର ମାଇକେ ପିରତି କଲା ଯେ ଚଲଲା। ଆର୍ ଆମେ କାଁ ହେଲା ଯେ ଆମର ମାଇ ମନକୁ ପିରତି ନାଇଁ କରମୁ? ଭଲ ପାଇବେ। ତୁମେ ହେତେ ଚମକଉଛ କାଏଁ ଯେ? ଯଦି ଜାନିଛ, ବଏଲେ ଇ କଥା କହ ଯେ ଅଡ୍ଡା କାନୁ ସେତେ ସେ ମହାନ ନାଇଁ ଥିଲା ରେ, ଭଲ୍ ଜ୍ଞାନ ବୁଝଉଥିଲା। ବାବୁରେ। ଭଲ୍ ଲାଗୁଥିଲା ବୋଲବେ। ଏ ପିଲା, ଆରେ ଦୂତୀ ମତେ ପ୍ରଶ୍ନ କଲେ। ମା ମାନେ ଟିକେ ଶୁଣ। ଆରେ କୃଷ୍ଣ ଯଦି ମାଇର ସାଙ୍ଗେ ଯଦି ପିରତି କରବା, ଇ ନର ମାନଙ୍କୁ କିଏ ପଚରଉଛେ? ଦବଡ଼େ ଦବଡ଼େ କରି ତାକର ମାଇ ମାନଙ୍କୁ ପିରତି କରବେ ବୋଲୁଛନ୍। ଠିକ କଥା ପଚରେଇଛ। ବାବୁରେ ମଠ, ଦୂତୀ ଠିକ ଅଛନ୍। ଏକ ନମ୍ବର, ଭୁସ୍କି ହେଲା। ହେଲେ ଶୁଣ ତ, ଯଦି ମୁଇଁ ତମର କଥା କହିଦେଲେ ବିଶ୍ୱାସ କରବ? ପହେଲା କହ ତ। ଏକଚୁଆଲି ରାଧା କୃଷ୍ଣ କିଏ? ଶୁଣ। ହଁ, ହଁ। ଆରେ ଭାବି ଚିନ୍ତି କରି ଝନେକେ ଢେଲଟେ ମାରସନ୍। ନା। ଆରେ ଶୁଣ। ଆରେ ଯାର ନାମ ମୁକତି ପସାରା, ମୋର ନାଗରି ହୀରା, ନାଗରି ହୀରା। ସେ କି କରି ପାରେ ପରର ଦ୍ୱାରା? ଆଗୋ! ହଁ। ଇ ଗୀତକେ ଟିକେ ବୁଝ। ଆରେ ଏକଚୁଆଲି ଜ୍ଞାନୀ ଦୂତୀ ହେଇଥିବ କି ନି? ବୁଝି ପାରବ। ଆଗୋ ସେ କି କରି ପାରେ ପରର ଦ୍ୱାରା? ଭେଜା ଟିକେ ଲଗ। ଯାର ନାମ ମୁକତି ପସରା। ଯାର ନାମ ମୁକତି ପସରା, ମୋର ନାଗରି ହୀରା, ନାଗରି ହୀରା। ସେ କି କରି ପାରେ ପରର ଦ୍ୱାରା? ଆରେ ତୁମେ କୃଷ୍ଣ ମାନେ ଦେଖ ତ ମାଇକେ ଭଲ ପାଉଛ ବୋଲୁଛ। ଆଚ୍ଛା, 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 ଆଚ୍ଛା। ଛି! ଆରେ କୃଷ୍ଣକେ ତୁମେ ଏନ୍ତା କଥା କେନ୍ତା କହି ପାରଲ? ଆରେ ମୁଇଁ ତୁମକୁ କାଁ ବୋଇଲି? ଆଗୋ ତୁମେ ମୋର ମାଇକେ ଆଣିଦେବ ବୋଇଲି। ମାଇକେ ଆଣିଦେବ। ଆରେ ମାଇ ସାଙ୍ଗେ ବିରତି କରୁଛେ ବୋଇଲି ଜଣା ଆଜ୍ଞା। ଆରେ ଶୁଣ, ଆଗୋ ଶୁଣ, ପ୍ରେମ ପାଇଁ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ମରଣ ଗୋ, ପ୍ରେମ ପାଇଁ ମୋ ଜୀବନ। କୃଷ୍ଣ ପ୍ରେମ ଲାଗି ମରି ପାରବେ, ଆର୍ କୃଷ୍ଣ ପ୍ରେମ ଲାଗି ବଞ୍ଚି ପାରବେ। ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା, ବୋଲା ଗରି ହୀରା, ଗରି ହୀରା। ସେ କି କରି ପାରେ ପର ଦ୍ୱାରା? ଆଜି ବୁରୋ ମୁଡ଼ାକେ ଶିଖେଇ ଆଇଛୁ କାଁ ବୋଲୁଛନ୍? ଛି, ମା ପର ବିନ ମୁହାତେନ ଓଲା ଯୁଗୁଏନ। ଆରେ ଟିକେ ଲାଜ ଲାଗବାର କଥା। ଆଗୋ। କୃଷ୍ଣଙ୍କର ବାବଦରେ ଆର୍ ରାଧାଙ୍କର ବାବଦରେ କହବା ଲାଗି ତମକୁ ଟିକେ ଲାଜ ଲାଗବାର କଥା। ମତେ? ହଁ। ମା ପର ବିନ ମୁହତିଆ କକରା ଖୁଲା। ନିଜକେ ବେଶକ ତ ସତୀ ଦେଖାଇ ହଉଛେ। ତେମେ ଗାମୁ ତୁ ଟିକେ ପାନେ। ବାବୁରେ, ଆନ୍ତା ବୋଲୁଛନ୍। ବୁଆ, ତମେ କୃଷ୍ଣ ମାନେ ଯଦି ଭଲ ପାଏବ, ଇ ନର ମାନେ ତ ଦବଡ଼େଇ ଦବଡ଼େଇ କରି ମାଇ ମାନଙ୍କୁ ପିରତି କରି କହିଛନ୍ ନା ମା? ଏକଚୁଆଲି ରାଧା କିଏ, କୃଷ୍ଣ କିଏ ଯେ ଶୁଣ ମୋର ମା ମାନେ। ଆରେ ତୁମେ ଗୁଟେ ନାରୀ, ତମେ ବି ଟିକେ ଶୁଣ। ଏକଚୁଆଲି ରାଧା କୃଷ୍ଣ କିଏ? କିଏ ଗୋ? ଆରେ ଶୁଣ। ହଁ। ଆରେ ଯାକୁ କହି ମହାପ୍ରେମ ଗୋ, ହେ ନୁହେଁ ଶରୀର ମିଳନ ଗୋ, ହେ ନୁହେଁ ଶରୀର ମିଳନ। ଆରେ ଯାହାକେ କୁହାଯାଏସି ମହାପ୍ରେମ, ଆଜ୍ଞା ମାନେ, ନୁହେଁ ଶରୀର କଥା ଆଜ୍ଞା। ବାବୁରେ, ଆରେ ରାଧା କୃଷ୍ଣ କେବେ ଶାରୀରିକ ସମ୍ପର୍କ ନାଇଁ ରଖି। ବଏଲେ ଇଟା ଗୁଟେ ଅଲଗା? ଅଲଗା ଦଣ୍ଡରେ ଥାଇପାରେ। ବେଲେ? ହେଲେ ବୁଆସେନ ଦେବୀ ଆର୍ ମାତୃଶକ୍ତି ନାଇଁ ନ। ହେନ୍ତା କେଁ? ଆରେ ଯାକେ କୁହାଯାଏସି ମହାପ୍ରେମ, ନୁହେଁ ଶରୀର ମିଲନ। ରାଧା କୃଷ୍ଣ କେବେ କଦର୍ଯ୍ୟା ଭାଷା ନାଇଁ କହି। ବୁଝି ପାରସ୍ କି ନାଇଁ ପାରସ୍? ବୁଝି ପାରେସ୍? କେବଳ ଅନନ୍ତ ପ୍ରେମ କରିଥିଲେ। ସେ ଅନନ୍ତ ପ୍ରେମରେ କଦର୍ଯ୍ୟ ଭାଷା ନାଇଁ ନ। ବେଲେ ଭଲଟା ଥିଲା। ଆଜ୍ଞା, ଇ ଗୀତକେ କିଏ ଲେଖିଛେ? ଆଗୋ ରାମ ବାରେ ବୁଝ କୃଷ୍ଣ ଲୀଳା। ରାମ ବୋଲେ ବୁଝ କୃଷ୍ଣ ଲୀଳା, ମନ ଗରି ହୀରା ଗରି ହୀରା। ଆହା, ଓହୋ, ଆହା, ଆହା, ସେ କି କରି ପାରେ ପରଦାରା।